ହାଇ ଫ୍ରେଣ୍ଡସ୍, ଜୟ ମା ମଙ୍ଗଳା। ଦେଖୁନ୍, ହେଟା ଟାଇମ୍ ହଉଥିଲା ସନ୍ଧ୍ୟାର 5 ବଜେ। ମୁଇଁ ଆଜି ହେଟା ଫାନ୍ଦି ଶାଗ୍‌ର ଦୁଧ୍ରା କର୍ମି। ହେ ଶାଗ୍ ଦେଖୁନ୍, ହେଟା ଦେଖବାର୍ ଲାଗି ପାନ୍ ପତର୍ ଟାଇପ୍‌ର ଦିଶ୍‌ସି। ହେ ଶାଗ୍‌ର ମୁଇଁ ଆଜି ଦୁଧ୍ରା କର୍ମି। ଚଉଲ୍‌କେ ମୁଇଁ 4-5 ଘଣ୍ଟା ଆଗରୁ ବୁତରେଇ ଦେଇଥିନି। ତାପରେ ଚଉଲ୍‌ର ସାଙ୍ଗେ ହେଟା ଶାଗ୍‌କେ ମିଶେଇ କରି ଗ୍ରାଇଣ୍ଡିଙ୍ଗ କରିଦେମି। ଦେଖୁନ୍, ପୁରା ମାନେ ପିଠଉଟା ଟିକେ ଡବଲା କରି ଗ୍ରାଇଣ୍ଡିଙ୍ଗ କର୍ମି, ନି ହେଲେ ଭଲ୍ ନି ହୁଏ ଦୁଧ୍ରାଟା। ପାନିଆ ଯଦି ପିଠଉ ହେଲେ ଦୁଧ୍ରା ଭଲ୍ ନି ହୁଏ, ଫୁଲେନି। ଆଉ ଦେଖୁନ୍, ପୁରା ମୁଇଁ ବାଟିଦେମି ଏଛେନ୍ ସବୁ ଶାଗ୍ ଆର୍ ପିଠଉକେ। ଆର୍ ଦେଖୁନ୍, ଶାଗ୍‌ର ଲାଗି ପିଠଉର୍ କଲର୍ ଦେଖୁନ୍, କେନ୍ତା ଶାଗୁଆ ଦିଶୁଛେ, ବଢ଼ିଆ ଦିଶୁଛେ କି ନି କହୁନ୍ ତ? ଏଟା କେନ୍ତା ଦେଖୁନ୍, ବଢ଼ିଆ ଦିଶୁଛେ। ଶାଗ୍‌ର ଲାଗି କଲର୍ ହେନ୍ତା ଚେଞ୍ଜ ହେଇଯାଇଛେ। ଏଥିରେ ଏବେକା ଦେଖୁନ୍, ମୁଇଁ ଏଟା ନୁନ୍ ଟିକେ ଦେଇଦେନି। ତାପରେ ଚିନି ଛୋଟ୍ ଗିନାରେ ଗିନେ ବାଗିର୍ ହେବା ଦେଇ ଦେଇଥିନି। ମୁଇଁ ଗୁର୍ ବି ଟିକେ ଦେଇଥିନି। ଗୁର୍‌ର ଫ୍ଲେଭର୍ ଭଲ୍ ଲାଗ୍‌ସି, ବାସ୍ନା ଦେସି, ଯେନ୍ଥିରେ ବି ଗୁର୍ ଦେଇଥିଲେ। ତାପରେ ହେଟା ଦେଖୁନ୍, ପୁରା ଭଲ୍‌ସେ ଡୁଆରେ ପୁରା ସାନି ଦେମି। ଦେଖୁନ୍, ପୁରା ଭଲ୍‌ସେ ଫେଣ୍ଟି ଦେମି ଡୁଆରେ ପିଠଉକେ, ବଏଲେ ଚିନି ବି ପୁରା ମେଲ୍ଟ ହେଇଯିବା ପିଠଉର୍ ସାଙ୍ଗେ, ଆର୍ ଦୁଧ୍ରା ବି ପୁରା ବଢ଼ିଆ ଫୁକା ଫୁକା ହେଇକରି ଫୁଲ୍‌ବା। ହାତେ ବି ପୁରା ଭଲ୍‌ସେ ଫେଣ୍ଟି ଦେଲେ ହେସି ଯେ, ମୁଇଁ ହେଟା ଡୁଆ ଧରିକରି ଫେଣ୍ଟି ଦେନି ଭଲ୍‌ସେ ପୁରା। ଦେଖୁନ୍, ଚିନି ବି ସବୁ ପୁରା ମିଶି ଯାଇଥିଲାନ ପିଠଉର୍ ସାଙ୍ଗେ। ଏବାକେ ଦେଖୁନ୍, ତେଲ୍ ହେଟା ଗରମ୍ କରିଦେଇଛେଁ। ତାପରେ ଦେଖୁନ୍, ଡୁଏ ଦେଇଦେନି ମୁଇଁ ହେଟା ସେ ପିଠଉ ଯେନ୍। ପୁରା କେନ୍ତା ବଢ଼ିଆ ମସ୍ତ ପୁରା ଫୁଲୁଛେ ଦେଖୁନ୍, ପୁରା ଫୁକା ଫୁକା ହେଇକରି। ହେଟାକେ ମୁଇଁ ପୁରା ଲୋ ଫ୍ଲେମ୍‌ରେ ପୁରା ଛାନ୍‌ମି, ଯେନ୍ତା କି ଭିତର୍ ପୁରା ସିଝିଯିବା। ପୁରା ଉଶାସ୍ ବି ହେଇଥିଲା ଦୁଧ୍ରା। ହେନ୍ତା କରି କରି ମୁଇଁ ଦେଖୁନ୍ ଏଟା ସବୁକେ ଏଛେନ୍ ଛାନିଦେମି, ସବୁ ଦୁଧ୍ରାକେ। ଦେଖୁନ୍, ମୋର୍ ସବୁ ଫାନ୍ଦି ଶାଗ୍‌ର ଦୁଧ୍ରା ବି ଦେଖୁନ୍ ହେଇଗଲା, ସବୁ ରେଡ଼ି ହେଇଗଲା। ଏଟା ଟାଇମ୍ ହଉଥିଲା 5:30ରୁ 6 ବଜେ ଭିତରେ। ଦେଖୁନ୍, ମୋର୍ ସବୁ ଦୁଧ୍ରା ବି ରେଡ଼ି ହେଇଗଲା। ଏଟା ସବୁ ଦୁଧ୍ରା ଦୁଧ୍ରି ବନେଇ ବୁନା ସାଇନି, ତାପରେ ରାତିର୍ ଖାଇବାରଟା ଏଟା ବନଉଥିନି। ମୁଇଁ ଆଜି ବନ୍ଧାକୁବି ଭଜା ବନାମି। ପହେଲା ତ ମୁଇଁ ଦେଖୁନ୍ ପିଆଜ୍ ଦେଇଦେନି, ପିଆଜ୍‌କେ ଟିକେ ଭାଜିଦେମି। ତାପରେ ହେଥିରେ ଅଦା ଲେସୁନ୍‌କେ ଚୁପି କରି ରଖିଥିନି, ଦେଇଦେନି। ଦେଖୁନ୍, ଅଦା ଲେସୁନ୍‌କେ ପୁରା ଭଲ୍‌ସେ ଲାଲ୍ ହେବାର୍ ତକ୍ ଭାଜିଦେମି ଅଦା ଲେସୁନ୍ ପିଆଜ୍‌କେ। ଭାଜି ହେଇଗଲା ପରେ ଦେଖୁନ୍ ହେଟା ବନ୍ଧାକୁବିକେ ଦେଇଦେନି। ବନ୍ଧାକୁବି ସବୁକେ ଦେଖୁନ୍ ମୁଇଁ ହେଟା ଦେଇଦେମି। ତାପରେ ହେଥିରେ ନୁନ୍, ହଲ୍‌ଦି ଦେଇଦେମି ଆର୍ ପୁରା ଢାପି ଢାପି କରି ଭାଜିଦେମି ବନ୍ଧାକୁବି, ଯେନ୍ତା କି ସିଝିଯିବା। ବନ୍ଧାକୁବିରୁ ବହୁତ୍‌ଟେ ପାଏନ୍ ବି ବାହାରୁଥିଲା। ତାପରେ ଦେଖୁନ୍ ହେଟା ଟମାଟୋ ଦେଇଦେନି। ଏପଟେ ମୁଇଁ ହେଟା ଅଟା ବି ଚିଟକି କରି ରଖିଦେଇଥିନି ନ। ଟମାଟୋ ବି ଦେଖୁନ୍ ହେଟା ପୁରା ବିଲି ଯାଇଥିଲାନ। ବନ୍ଧାକୁବିକେ ମୁଇଁ ଢାପି ଦେଇଥିନି। ଦେଖୁନ୍, ଟମାଟୋ ବି ସିଝି ଯାଇଥିଲାନ। ହେଟା ମୁଇଁ ଅଟାର ସବୁ ଗୁଲି ବି ବନେଇ ଦେଇଥିନି ନ, ସେପଟେ ବନ୍ଧାକୁବି ସିଝିଲା ଭିତରେ। ହେଟା ଦେଖୁନ୍, ତାପରେ ମୁଇଁ ଲଙ୍କା ଗୁଣ୍ଡ ଟିକେ ଦେଇଦେନି ଆର୍ ଏଭରେଷ୍ଟର ମିଟ୍ ମସଲା ଦେଖୁନ୍ ଦେଇଦେନି। ବହୁତ୍ ବଢ଼ିଆ ବାସ୍ନା ଦେସି ଆର୍ ବନ୍ଧାକୁବିଟା ବି ଭଲ୍ ଲାଗ୍‌ସି। ଆର୍ ଦେଖୁନ୍, ମୋର୍ ବନ୍ଧାକୁବି ଭଜା ରେଡ଼ି ହେଇଗଲା। ତାପରେ ମୁଇଁ ହେଟା ଦେଖୁନ୍ ସବୁ ରୁଟି ବି ବେଲି ଦେଇଥିନି ନ। ଏବେ ସବୁ ରୁଟିକେ ମୁଇଁ ସେକିଦେମି। ମୋର୍ ରୁଟି ଦେଖୁନ୍ କେନ୍ତା ପୁରା ଫୁଲୁଛେ ଫୁକା ଫୁକା ହେଇକରି। ଆର୍ ଦେଖୁନ୍, ସବୁ ରୁଟିକେ ବି ମୁଇଁ ପୁରା ସେକିଦେନି ପୁରା। ଆଜି ରୁଟି ପୁରା ମସ୍ତ ଫୁଲୁଛେ, ପୁରା ଫୁକା ଫୁକା ହେଇକରି। ହେନ୍ତା କରି କରି ମୁଇଁ ସବୁ ରୁଟିକେ ବି ଦେଖୁନ୍ ଏଟା ସେକିଦେନି। ତାପରେ ମୁଇଁ ଏବେକା ହେଟା ଆଲୁ ଟିକେ ଭାଜ୍‌ମି ପ୍ଲେନ୍। ଖାଲି ଦେଖୁନ୍ ସୁର୍ଷୋ ଦେଇଦେନି, ହେଟା ଆଲୁ ଦେଇଦେମି। ହେଥିରେ ନୁନ୍ ଆର୍ ହଲ୍‌ଦି ଦେଇକରି ମୁଇଁ ହେଟା ଆଲୁ ଟିକେ ଭାଜିଦେମି। ବାବୁ ଭାତ୍ ଖାଏବା, ସେ ରୁଟି କିଛି ଖାଏନି। ରୁଟି, ବନ୍ଧାକୁବି ଭଜା ସେ କିଛି ଖାଏନି, ସେ ଭାତ୍ ଖାଏସି। ମୁଇଁ ହେଟା ବାବୁର୍ ଲାଗି ଦେଖୁନ୍ ଆଲୁ ବି ଟିକେ ଭାଜିଦେନି। ଏଟା ଆଲୁ ଭଜା ମୋର୍ ରେଡ଼ି ହେଇଗଲା। ଏଟା ଦେଖୁନ୍, ବନ୍ଧାକୋବି ଭଜା ବି ମୁଇଁ କରି ସାରିଥିନି ନ। ବନ୍ଧାକୋବିରେ ମୁଇଁ ଟିକେ ବି ପାଏନ୍ ନି ଦେଇଥାଇ, ପୁରା ଶୁଖା ଭଜା କରିଛେଁ ବନ୍ଧାକୋବିର। ଏଟା ଦେଖୁନ୍, ଆଲୁ ବି ମୋର୍ ରେଡ଼ି ହେଇଯାଇଥିଲା ନ। ତାପରେ ହେଟା ଦେଖୁନ୍, ମୁଇଁ ରୁଟି ବି ସବୁ ବନେଇ ସାରିଥିନି ନ। ମୁଇଁ ତ ହେଟା ପରେ ଏଟା ତିନ୍ ଚାର୍ ପଟ୍ ମର୍ ଲାଗି ତେଲ୍ ଦେଇ ଦେଇଥିନି, ଆର୍ ବାକି ସବୁ ତଲେ ରୁଟି ହେଟା।